ମା ଆରୁ ମୁଁ କାଁଜେ ଘରର୍ ତରି ମାରବା କାଜେ ଗଲୁ। ହାଏ ଫ୍ରେଣ୍ଡସ୍, ନମସ୍କାର। ମୋର୍ ମିନି ବ୍ଲଗ୍ ଆପଣକେ ସ୍ୱାଗତ। ସକାଲୁ ସକାଲୁ ପାଏନ୍ ବୋତଲ ଉଦା ଧରିକରି ମୁଇଁ ବାହାରି ଯାଉଛୁ। ଆରୁ ଚାଲନ୍ ଯିମା, ଗେଟ୍ ଗୁଡ଼ା ଖୋଲିକିନା ବାହାରି ଯାଇଛୁ, ଦେଖି ପାରୁଥିବ। ବାହାରେ ଆମର ଗୋଟେ ଫୋନ୍ ନେ କଥା ହଉଛେ। ଆଉ ଚାଲ, ସୂର୍ଯ୍ୟ ଦେବତାଙ୍କର ଦର୍ଶନ କରି ପଲାମା ଖେତ୍କେ। ପଲେଇନୁ ମନ୍ଦିର ପାଖେ। ମନ୍ଦିର ପାଖେ ଦେଖିବା ତ କେତେ ସୁନ୍ଦର ନଜାରା ଅଛେ, କେତେ ସୁନ୍ଦର ଫୁଲ୍ ମାନେ ଫୁଟିଛେ, ଦେଖି ପାରୁଥିବ ରାଇଟ୍ ସାଇଡ୍ ରେ। ଆଉ ଚାଲନ୍ ଯିମା, ଖେତ୍କେ ପହଞ୍ଚି ଯାଇଛୁ ଆମେ। ଆର୍ ଦେଖ କେତେ ସୁନ୍ଦର ପୁରା ନି ଗ୍ରୀନ୍ ଗ୍ରୀନ୍ ଦିଶୁଛେ। ଆମେ ମା ଆଉ ମୁଇଁ ପଲେଇଲୁ ଆମର୍ ଖେତ୍ ପାଖେ। ଆଉ ଦେଖ, ଏତ୍କି ରୋପିଛନ୍ ବାବୁ ଆର୍ ମା। ଆଉ ମୁଇଁ ଯିବି ଏବେ ତଲି ତୁଲା ଟିକେ ମାରଲା ବି, ମା ବି ମାରବେ ତଲି ସାଙ୍ଗେ। ତ ଚାଲନ୍ ତଲି ମାରମା ସାଙ୍ଗେ। ଆରୁ ତଲି ମାରା ମାରି ଚାଲିଛେ ସବୁ, ଇଟା କାମ୍ ଆମେ ଚଲେଇଛୁଁ, ଘରେ ଘରେ ଏକା ରୋପୁଛୁଁ। କାଏଁ ଯେ ଲେବର୍ର ସର୍ଟ ପଡୁଛେ ଆମକେ, ଲେବର୍ ନାଇଁ ମିଲବା ଭଲସେ, ହେଥିର୍ କାଜେ ଘରେ ଏକା ନିଜେ ନିଜେ ରୋପୁଛୁଁ ଆର୍ ନିଜେ ତଲି ରୁଆ ରୁଇ ଚଲେଇଛୁଁ। ତ ଚାଲନୁ, ରୋପା ରୋପି କରିଦଉଛୁଁ ଆମେ ଇଟା ମା ଆର୍ ମୁଇଁ। ଫିର୍ ବି ଆମର୍ ତଲି ନାଇଁ ପୁଞ୍ଚି, କମ୍ ଟିକେ ଥିଲା, ଜାଗା ଛାଡ଼ି ପଲେଇଲୁ ଘରକେ। ଘରେ ଦେଖି ପାରୁଥିବ, ବାବୁ ଠେଠ୍ ଗୁଡ଼ା ଖୋଲିଦେଲା। ତ ଫ୍ରେଣ୍ଡସ୍, ଘରକେ ପହଞ୍ଚିଲୁ। ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ। ଆଜି ଘରର୍